ହାଇ ଫ୍ରେଣ୍ଡ, ପୂଜା ପୂଜି ତ ସବୁ ଦେଖଲେ, ଏଛେନ୍ ମୁଗ୍ ବରା କର୍ମି। ମୁଗ୍ ବରାର ରେସିପି ଦେଖବେ ଆଉ କେନ୍ତା ଲାଗଲା ଯେ ଲାଇକ୍ ଆଉ ସବସ୍କ୍ରାଇବ୍ କରବେ। ଆପଣମାନଙ୍କର ଫ୍ୟାମିଲି ଆଉ ରିଲେସନ୍ ଭିତରେ ଟିକେ ସେୟାର କରବେ, ମୋର୍ ସବସ୍କ୍ରାଇବର ଟିକେ ବଢ଼ାବେ ଫ୍ରେଣ୍ଡ। ଠିକ୍ ଅଛେ, ଆସୁନ୍ ଆମେ ମୁଗ୍ ବରା କର୍ମା। ସେଟା ମୁଇଁ ମୁଗ୍‌କେ ଦଲି ଦୁଲା କରି ବୁତରେଇ ଦେଇଥିଲି, ନି ଦେଖେଇ ପାରିନି ଆପଣମାନଙ୍କୁ। ତାପରେ ଇଟା ଭଲ୍ କରି ପୁରା ହାତେ ତାର୍ ଚୁପା ଯିବା ଲାଗି ରେତି ଦେଇକରି ଇଟାକେ ପହେଲା ଧୁଇ ଦେଉଛେଁ। ଧୁଇ ଦେଇ ସାରିଲା ପରେ ଇଟା ଦେଖୁନ୍, ସ୍କିପ୍ କରିଦେଇଛେଁ, ହେଥିଲାଗି ଆପଣମାନଙ୍କୁ ନି ଦେଖେଇ ପାରି। ଇଟା ଏବେ ଢଲେଇ ସାରିଲିନ। ଆଉ ଇଟା ଚାହା ଛନାରେ କାଁ କରୁଛେଁ, ଟିକେ ଛାନି ଦଉଛେଁ। ମୁଗ୍ ବରାଟା କାଣା ହେସି, ପାଏନ୍ ସର୍ ସର୍ କରି ଆମେ ବାଟିଦେମା ବେଲେ ପାନିଆ ହେଇଗଲେ ବରାଟା ଭଲ୍ ନି ହୁଏ। ଇଟା ଦେଖୁନ୍, ଛାନି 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 ଇଟା ଗ୍ରାଇଣ୍ଡରରେ ବାଟିଦେମି। ଯେନ୍ତା ବରା ହାତେ ଧରି ହେବା, ହେନ୍ତା କରି ଆମେ ବରା ଭଲ୍ କରି ଟିକେ ଟାଇଟ୍ କରି ବାଟ୍ମା। ଇଟା ବାଟି ସାରିଲା ପରେ ଦେଖୁନ୍, ନୁନ୍ ଟିକେ ଦେଇକରି ଇଟା ଘାଣ୍ଟି ଦେଲି। ଆଉ ତେଲ୍ ଗରମ୍ ହେଲା ପରେ ବରା ଯେନ୍ତା କରସନ୍, ହେନ୍ତା ତ କରବେ। ଆଉ ଏଥିର୍ ବରା ଦେଖିବେ, ବହୁତ ଟେଷ୍ଟ ଲାଗ୍ସି, ଗରମ୍ ଗରମ୍ ଖାଇଲେ ବି ବହୁତ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ଇଆଡ଼େ ସାଧା ବରା ଦିଟା ଦୁରା କର୍ମି ଆଉ ରସ୍ ବରା ଦୁରା କର୍ମି। ରସ୍ ବରା ଲାଗି ପାଏନ୍ ପହେଲା ଗରମ୍ କରିଦେଲି ଗୁଟେ ଗ୍ଲାସ୍, ଆଉ ସେଥିରେ ଚିନି 2 କପ୍ ଦେଲି। ଏଟାକେ ଦେଖୁନ୍, ସବୁ ଚିନି ପୁରା ବିଲି ଯିବା, ଫୁଟି ଫୁଟି ଅଠା ଅଠା ଟାଇପ୍‌ର ଟିକେ ଜଷ୍ଟ ହେବା, ଗୁଟେ ତାର୍ ମାନେ ତାର୍ ଟାଇପ୍‌ର, ବହୁତ ବେଶୀ ଅଠା ନି କରବେ। ଏଥି ତାର୍ ମାନେ ପାଏନ୍ ଅଂଶ ବେଶୀ ଥିବା ବେଲେ ବରା ଭିତରକେ ପୁରା ଭେଦି ଯିବା ଆରୁ ରସ୍ ଟମଟମେ ଯିବା। ଦେଖୁନ୍, ଏଟା ମୁଇଁ ଏଛେନ୍ ବରା ଛାନୁଛେଁ, ଇଆଡ଼େ ପାଏନ୍ ଫୁଟୁଛେ ଏଟା ଧୀରେ ଧୀରେ। ବରା ଆଗରୁ ଏକା ଟିକେ ପାଏନ୍ ବସେଇ ଦେଇଥିଲେ କାଣା ହେବା, ବରା ବି ହେବା, ଇଆଡ଼େ ପାଏନ୍ ବି ରେଡ଼ି ହେଇଯିବା। ତାପରେ ଆମେ ବରା ଉତରଉନ୍ ସାରିଥି ଦେଇ ପାରମା। ବରା ଟିକେ ଗଲେ ଥଣ୍ଡା ହେଇକରି ଚିନି ରସ୍‌ରେ ପକେଇଦେଲେ ବି ହେସି। ବରା ଥରେ ହେଇ ସାରିଲାନ, ମୁଇଁ ହ୍ୟାଡ଼କେ ରଖିଛେଁ, ଆପଣଙ୍କୁ ଦେଖାମି। ଚିନି ରସ୍ ହେଇ ସାରିଲା ପରେ ଦେଖୁନ୍, ଏଦେ ପକେଇଦେଲି। ଆଉ ଏଟାକେ ଏଛେନ୍ ଢାପିଦେମା, ଆରୁ ଲୋ ଫ୍ଲେମ୍‌ରେ ଏଟାକେ ଜଷ୍ଟ 2 ମିନିଟ୍ ରଖମା, ଆଉ ଆମେ ଗ୍ୟାସ୍‌କେ ପୁରା ବନ୍ଦ କରିଦେମା। ତାର୍ ଭାପରେ ଏକା ଏଟା ପୁରା ଟମଟମେ ଯିବା ରସ୍। ଆଉ ଖାଲି ଫୁଟଉଥିମା ନ ବୋଇଲେ ରସ୍ ଖାଲି ଏଟା ଶେଷେ ଖାଲି ଫୁଟୁଥିବା ନ, ଆଉ କେତେବେଲେ ରସ୍ ଭିତରକେ ନି ଭେଦି ପାରେ। ଦେଖୁନ୍, ଏଟା ଏଛେନ୍ ଏଟା କରିଦେମି, ଆଉ ଟିକେ ଘାଣ୍ଟି ଦେମି, ଆଉ ଟିକେ ଫୁଟିଯିବା, ଆଉ ଏଟା ବନ୍ଦ କରିଦେମି ଗ୍ୟାସ୍‌କେ। ଫାଷ୍ଟ ମୁଇଁ ଖୁଆ ଟିକେ କଲି, ହେଟା ଆଜି ବସୁମତୀ ସ୍ନାନ ଆଉ ଲକ୍ଷ୍ମୀ ସ୍ନାନ ଭୋଗ ସବୁ ଲଗାଲି, ଖେତ୍‌କେ ବି ଟିକେ ନେଲି ହେଟା। ତାପରେ ସକାଲ ସକାଲ ତ ଜଲ୍ଦି ଟିକେ ଯେନ୍ଟା ହେଲେ ଭୋଗ ଲଗାବାର୍ ପଡ଼୍ସି, ତାପରେ ଯେନ୍ଟା ହଉ କଲେ ବି ହେବା। ହେଥିଲାଗି ମୁଇଁ ଏଟା ପହେଲା ହେଟା ଭୋଗ ଲଗେଇଦେଲି। ତାପରେ ଏଟା ଦେଖୁନ୍, ମୁଇଁ କାଁ କଲି, ଏଟା ବରାରେ ଆପଣ ଯେତେବେଲେ ବି ବରା ଛାନବେ, ତାର୍ ଆଗରୁ କେବେ ବି ଇଲାଇଚି ନି ଦେବେ। ଇଲାଇଚି ଦେଲେ ଛାନି ହେଇଯିବା, କିଛି ଲାଭ ନି ଦିଏ। ଏଟା ଯେତେବେଲେ ବରା ହେଇ ଆସ୍ଲା ବେଲେକେ ଠିକ୍ ଇଲାଇଚି ଚାରିଟା ଚିପି ଦେବେ ବୋଇଲେ ତାର୍ ସେଣ୍ଟ ସବୁ ବରାରେ ଏକା ରହିଯିବା। ଏଟା ମୁଇଁ ଏଛେନ୍ ଭୋଗ ଲଗାବାର୍ ଲାଗି ଯେନ୍ ଯେନ୍ଟା ଫୁଲି କରି ରହିଯାଇଥିଲା, ପହେଲା ଯେନ୍ ବରା ଦେଇଥିଲି, ଏଟା କାଢ଼ି ଦଉଛେଁ, ଭୋଗ ଲଗେଇଦେମି ବୋଲିକରି। ଭୋଗ ଲଗାବାରଟା ଟିକେ ଡେରି ହେଇଗଲାନ, ହେଥିଲାଗି କଢ଼େଇରୁ ନେଇଯାଉଛେଁ ଏଟା। ଏଟା ବି ହେଇଗଲାନ, ଢାପିଦେମି ଖାଲି, ଆଉ ଗ୍ୟାସ୍‌କେ ବନ୍ଦ କରିଦେମି। ଦେଖୁନ୍, ଆଉ ସିଆଡ଼େ ବରା ବି ହେଇଗଲାନ, ଏଟା ଛାନିଦେମି, ବାହାର କରିଦେମି। ଏଟା କାଣା କି ଆମର୍ ବୁଇ ଟିକେ ମିଠାଟା ଖାଇବାର୍ ଲାଗି ପସନ୍ଦ ନି କରେ, ଏଟା ତାର୍ ଲାଗି ବାହାର କରିଦେଇଛେଁ। ସେ ଟମାଟୋ ସସ୍ ଆଉ ଚିଲି ସସ୍‌ରେ ଖାଇବାର୍ ଲାଗି ବହୁତ୍ ଭଲ୍ ଲାଗ୍ସି ତାକେ। ଏଟା ତାର୍ ଲାଗି କାଢ଼ିଦେଲି। ଆଉ ଏଟା ଦେଖୁନ୍ ଫ୍ରେଣ୍ଡ, ରେଡ଼ି ହେଇଗଲା ଆମର୍ ରସବରା। ଆଉ ଏଟା ସେ ମୁଗ୍ ଦାଲ୍ ଦୁରା ଉବୁଲିଛେ, କେତେବେଲେ ଦେଖମି, ଗରମ ଗରମ ଯେତେବେଲେ ବି ଖାଇମୁ ବୋଲବେ, ରେଡ଼ି ଦେଇଦେମି। ଦେଖୁନ୍, ଏଟା ରସବରା ରେଡ଼ି ହେଇଗଲା। ଆଉ ଏଟା ଆମର୍ ସାଧା ବରା, ମୁଗ୍ ବରା। ଦେଖୁନ୍। मैं बोलूं? हाँ, बोल। ସକାଲୁ ଇଟା ରନ୍ଧା। ମୁଗ୍ ବରା ଦେଖଲେ ଫ୍ରେଣ୍ଡ, ଟିକେ ବଇଛେଁ ଫେନ୍ ଆଉ କରି କରି ଖାଇ ଦେଖିବେ। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି ଜଣାବେ। ଆଉ କେନ୍ତା କେନ୍ତା ରେସିପି ଆପଣଙ୍କୁ ଦରକାର, ଯାହା ଜାନିଛେଁ ମୁଇଁ ସବୁ ଆପଣମାନଙ୍କର ପାଖକେ ପଠାବାର୍ ଲାଗି ଚେଷ୍ଟା କରମି। ଆଉ କାଣା କେନ୍ ବାବଦରେ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ଯେ ମତେ କମେଣ୍ଟ କରି କରି ଜଣାବେ। ଭିଲେଜ୍ ଲାଇଫଷ୍ଟାଇଲ୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍‌ରେ ଆପଣ ଏତେବେଲ୍ ତାର୍ ମାନେ ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ମୋର୍ ସବସ୍କ୍ରାଇବର ଟିକେ ବଢ଼ାବାର୍ ଲାଗି ଚେଷ୍ଟା କରୁନ୍ ଫ୍ରେଣ୍ଡ। ଠିକ୍ ଅଛେ, ଆଜ୍ ଏତ୍କିରେ ରଖୁଛେଁ। ବଡ଼ମାନକେ ମୁଇଁ ଜୁହାର କରୁଛେଁ, ସାନ୍‌ମାନକେ ମୋର୍ ଭଲ୍ ପାଇବା ସବୁବେଲେ ଅଛେ। ଠିକ୍ ଅଛେ ଫ୍ରେଣ୍ଡ, ଜୟ ମା ସମଲେଇ, ବାଏ ବାଏ।